ଆପଣମାନଙ୍କର ରୀନା କୁମ୍ଭାର। ଆଉ ବର୍ତ୍ତମାନ ଆଜି ଆମର ପ୍ରୋଗ୍ରାମ ଅଛେ ପଦମପୁର ପାଖେ ଛେଲିଆମାଲ। ଆଉ ଯେତେ ବି ଦର୍ଶକ ଦର୍ଶିକା ଅଛନ୍, ସମସ୍ତେ ଆଜି ଛେଲିଆମାଲକେ ଆସୁନ୍। ପୁରା ବହୁତ ବଢ଼ିଆ ପ୍ରୋଗ୍ରାମ ହେବା, ବହୁତ ଜବରଦସ୍ତ ପ୍ରୋଗ୍ରାମ ହେବା। ଆଉ କାଣା କହେମୁ, ବର୍ତ୍ତମାନ ପହଞ୍ଚି ଗଲୁନ। ଆଉ ଖରା ଦିନ ତ ଜାନିଛେ, ଜଲ୍ଦି କରି ଘରୁ ବାହାରି ଆସିନୁ ନ। ଆଉ ବର୍ତ୍ତମାନ ଇଟା ଅଛୁ ଆଜି ଅନାଟନ ଦାଦା ଘର ଗାଁ ପାଖେ। ଆଉ ତାକର ଘରେ ବର୍ତ୍ତମାନ ବି ଅଛୁ ତାଲି, ତାକର ଘରେ ତ କାମ ଚାଲିଛେ। ବର୍ତ୍ତମାନ ଆମର ମ୍ୟାନେଜର କାଣା କହୁଛନ୍, ତାକର ମୁହଁରୁ ପଦେ ଶୁନମା। ଜୁହାର। ମୁଇଁ କାଣା କହେମି ଆଉ ବେଶୀ, ଆମେ ତ ଏଟା ପହଞ୍ଚି ଗଲୁନ ଖରାର ଲାଗି ବେଶୀ। ଆଉ ଅନାଟନର ଘର ବାଟୁ ଯାଉଛୁ, ଦାଦା ବସିଛନ୍ ଏଟା ବାଗଡ଼ି ପୁଗଡ଼ା ମାରିକିରି। ଆର୍ ଆମର ଛେଲିଆମାଲ ଯେତେ ବି ପାଖେ ଅଛନ୍, ସମସ୍ତେ ଆସୁନ୍, ଖାସ୍ କରି ଡଣ ଦେଖବେ। ଆମର ଜଲ୍ଦି ଷ୍ଟାର୍ଟ ହେଇଯିବା, କାଏଁ ଜଲ୍ଦି ପଲାମୁ ସକାଲୁ ଜଲ୍ଦି ସାରିକିରି। ଆର୍ ଅନାଟନ ଆର୍ ଆମର ଜଗଦୀଶ ଭାଇ ଅଛନ୍, ଦୁଇ ପଦ ଲେଖାନ୍ କହେବେ। ହ୍ୟାଲୋ, ନମସ୍କାର। ଆପଣମାନେ ଜାଣିଛନ୍, ମା ମେଟକାନୀ ମହିଳା ଦଣ୍ଡ ନୃତ୍ୟର ମୁଇଁ ଢୁଲିଆ। ଆଉ କାଣା କହେମି, ଆଜି ଅଛେ ଛେଲିଆମାଲ, ଆମର ଟେମରି ସୁଡ଼ା ପାଖେ ଛେଲିଆମାଲ ଅଛେ। ଆପଣ ଯେତ୍କି ବି ଅଛନ୍, ମୋର୍ ଗୁରୁଜନ ମାନକୁ ମୋର୍ ନମସ୍କାର। ଆଉ ଆପଣମାନେ ଆସୁନ୍, ଆଜି ଭଲ୍ ଏନ୍ଜୟ କର୍ମା ଆଉ ଭଲ୍ ପ୍ରୋଗ୍ରାମ କର୍ମା। ଆଉ ଯେନ୍ଟା କି ତାମାନେ ଫାର୍ଷ୍ଟ ଦିନ ରୀନା କୁମ୍ଭାର ଏବଂ ଜଗଦୀଶ ମହାନନ୍ଦ ଆଜି ଭେଟ୍ ପଡ଼ିଛୁଁ, ଆଜି କମାଲ କର୍ମୁ ଦୁଇ ଭାଇ। କହେବେ ଜଗଦୀଶ ଭାଇ ଟିକେ। ଆମର କୃଷ୍ଣ କାଣା କହୁଛନ୍, ଟିକେ ତାଙ୍କର ମୁହଁରୁ ଶୁନମା। ଶ୍ରୋତା ବନ୍ଧୁ ନମସ୍କାର। ଆର୍ ମୁଇଁ କାଣା କହେମି, ଆସ ଛେଲିଆମାଲକେ, ବହୁତ ଦିନ ପରେ ଇଟା 7-8 ବରଷ ପାଖକେ ହେବା ଭେଟ୍ ପଡ଼ିଛୁଁ ନି କେଁ? ବୋଇଲେ ଆସ, ଯାହା ଅଛ ଦେଖମା, ମଜା କର୍ମା, ମସ୍ତି କର୍ମା। ପୁରୁଣା ଯୋଡ଼ି ପଡ଼ିଛୁ, ଆଜ୍ ପୁରା ଜବରଦସ୍ତ ଫୁଲ୍ ଧମାକା ହେବା, ବମ୍ ଫାଟା ବ୍ଲାଷ୍ଟ ହେବା। ଆସ। ଆଜ୍ ସମସ୍ତେ ଛେଲିଆମାଲକେ ଆସୁନ୍, ଆପଣଙ୍କର ୱେଟିଂରେ ଆମେ ରହେଲୁ। ଆଉ ଖାସ୍ କରି ଆମର ମେଟାକାନୀ ତରଫରୁ, ଅଲ୍ ଟିମ୍ ତରଫରୁ ସମସ୍ତଙ୍କୁ ଆମର ହେଡ୍ ତରେ ଜୁହାର। ଆପଣମାନଙ୍କର ମାନେ ୱେଟିଂରେ ଆମେ ରହେଲୁ। ଆଜି ଫଟାଫଟ ପଲେଇ ଆସୁନ୍, କାଁ କରି ବର୍ଷା ଧୁକା ଦିନ, ଜଲ୍ଦି ପ୍ରୋଗ୍ରାମ ଆରମ୍ଭ କର୍ମା। ଆଉ ବର୍ତ୍ତମାନ ଆମର ଦୁତି ନାନୀ ପାଖେ କହିଛନ୍, ତାକେ ବସିଛନ୍, ତାକର ମୁହଁରୁ ପଦେ ଶୁନମା। ଆଜ୍ଞା ମାନେ ନମସ୍କାର, ମୁଇଁ ମା ମେଟାକାନୀର ଦୁତି କହୁଛେଁ। ଆର୍ ଆମେ ଜଗଦୀଶ ଭାଇ, ଜଗଦୀଶ କୃଷ୍ଣ, ତାକର ସାଙ୍ଗେ ଆମରଟା ଘିଚା ଟନା ପଡ଼ବା। ଆମରଟା ଟିକେ ପୁରାଣ ଶାସ୍ତ୍ର ନ ଯାଏସି। ରାଧା କୃଷ୍ଣ ଟାଇମ୍ ନ ତ ଟିକେ ଲେଟ୍ ହେସି, ମୋରଟା ଟିକେ ଲେଟ୍ ନ ବାହାରିଛେ, ଟିକେ ୱେଟିଂ ନ ଥିବେ ଆଜ୍ଞା ମାନେ। ଆମର ତାର୍ ମାନେ ସମସ୍ତଙ୍କୁ ମେଟାକାନୀ ପାର୍ଟିର ଷ୍ଟାଫ୍ ଟିକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆର୍ ସମସ୍ତଙ୍କୁ ଆଶୀର୍ବାଦ ଟିକେ ଟିକେ ଦେବେ। ଆଉ ବର୍ତ୍ତମାନ ଆସୁନ୍, ଯେନ୍ଟା କି ଆମର ମେଟାକାନୀ ପାର୍ଟିର ରାଧା, ତାକର ମୁହଁରୁ ପଦେ ଶୁନମା। ହାଇ ହ୍ୟାଲୋ ଦର୍ଶକ ବନ୍ଧୁ ନମସ୍କାର, ମୁଇଁ ହଉଛେଁ ମା ମେଟାକାନୀ ମହିଳା ଦଣ୍ଡ ନୃତ୍ୟର ରାଧା। ଆରୁ ଆଜି ଆମର ପ୍ରୋଗ୍ରାମ ଅଛେ ପଦମପୁର ପାଖେ ଛେଲିଆମାଲ। ଆର୍ ଯେତେ ବି ଆଖେ ପାଖେ ଆମର ଫ୍ରେଣ୍ଡ ସାଙ୍ଗସାଥି ମାନେ ଅଛନ୍, ଆସୁନ୍, ଦେଖୁନ୍, ଏନ୍ଜୟ କରୁନ୍, ମସ୍ତ କରୁନ୍, ମସ୍ତି କରୁନ୍। ନମସ୍କାର, ରହିଲି। ଆଉ ବର୍ତ୍ତମାନ ସମସ୍ତେ ତ ଆସିଲେନ, ଆମର ମାଷ୍ଟର ଆଉ ଆମର ପିଲାମାନେ ଅଛନ୍, ସବୁ ସେ ଗାଁକେ ପହଞ୍ଚିବେ। ବର୍ତ୍ତମାନ ଆମେ ପହଞ୍ଚି ଗଲୁନ। ଆଉ ବର୍ତ୍ତମାନ ସମସ୍ତେ ଆସୁନ୍, ଆପଣଙ୍କର ୱେଟିଂରେ ଆମେ ରହେନୁ। ଅଲ୍ ଟିମ୍ ଆମର ମେଟାକାନୀ ତରଫରୁ ଯେତ୍କି ବି ଯଦି ଭୁଲ ଭାଲ ଥିବା ବୋଇଲେ ମାଫ କରବେ। ସମସ୍ତେ ଆଜି ଆସୁନ୍, ବହୁତ ବଢ଼ିଆ ଲାଗ୍ବା, ଫୁଲ୍ ଧମାକା ହେବା ବାଗିର୍ ଲାଗୁଛେ। ଆଉ ମୁଇଁ ବୋଇଲେ ନାଇଁ ସେ, ବର୍ତ୍ତମାନ ଆମର ଯେତ୍କି ବି ଦର୍ଶକ ଦର୍ଶିକା ସବେ ଭଲ୍ ବୋଇଲେ ଭଲ୍, ସମସ୍ତଙ୍କର ଆଶୀର୍ବାଦ ଖାଲି ମୋର୍ ଉପରେ ଟିକେ ଥାଉ, ପ୍ରୋଗ୍ରାମ ଫୁଲ୍ ଜମ୍ବା। ଆଉ କାଣା କହେମୁ, ଏତ୍କି କହିକରି ରଖୁଛୁ।